Hey guys, good morning. Welcome back to my channel Kavita Patel, Patel Sambalpuri blog. ଏଟା ବନିଛେ ଲଦା ପିଠା, ବଞ୍ଚଲା ଭାତ୍ ଆଉ ଚାଉଲ ପାଉଡରର, ରେଡିମେଡ୍ ଚାଉଲ ପାଉଡର। ତ ଏଟା ବନେଇଛେଁ, କେତେ ସୁନ୍ଦର ମସ୍ତ ଟେଷ୍ଟି ବନିଛେ। ଏଟା ଏଛେନ୍ ନାସ୍ତା ଖାଇକରି ଯିବେ ତୁଷାରର ଡେଡି। ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ସମଲେଇ ମାର ଦୟାରୁ ଆମେ ବି ଭଲ୍ ଅଛୁଁ। ଆଜକା ବୁଧବାର ଏ, ଆଉ ଇଟା ତୁଷାର ଆଉ ତୁଷାର ଡେଡି ଗଲେନ। ଆଉ ଲଦା ପିଠା ବନେଇଥିଲି, ଆପଣମାନେ ତ ଦେଖିଛନ୍, ସେଟା ଖାଇକରି ଯାଇଛନ୍। ମୁଇଁ ବି ଗୁଟେ ବନେଇଥିଲି ମୋର୍ ଲାଗି, ସେଟା ବି ମୁଇଁ ବି ଖାଇଲିନ ଏଟା। ଆଉ ଇନୁ ବାକି ସବୁ କାମ ଯାହା ଥିଲା ଟୋଟାଲ ସଇଲାନ। ଆଉ ଲାଡୁ ବି ମୋର୍ ଉଠି ଗଲାନ ଆଜକା, କେନ୍ତା ଯେ କି ଜାନେ 10 ବଜେନ ଉଠି ଗଲାନ। ତ ମାନେ ଟିକେ ଟିକେ ବାଦଲ କରିଦଉଛେ, ଟିକେ ଟିକେ ଖରା କରିଦଉଛେ। ତ କପଡ଼ା ଲତା ମାନେ ଯେତେ ଅଛେ ଏଛେନ୍ କାଚିଛେଁ ଗର୍ଦୁଟେ, ଶୁଖେଇ ଦେମି ଯାଉଛେଁ। ତାର୍ ପରେ କାଣା କାଣା ରନ୍ଧା ବଢ଼ା କର୍ମି ଯେ କି ଜାନିଛେ, ଆଜକା ଛାଡ଼ଖାଇ ତ ନି ମନାବାର୍। ଆଉ ତାର୍ ପରେ ଇନୁ ମାନେ ଦୁକାନ ଯିମି, ଆଉ ଡାକିଛନ୍ ମତେ ଫୋନ୍ କରି କରି ଆଏବୁ କହିଛନ୍। ତ ଭିଡିଓରେ ଆପଣମାନେ କଣ୍ଟିନ୍ୟୁ ଥାଉନ୍। ଆଜକା ଦିନ ଭର ମୁଇଁ କାଣା କାଣା କର୍ମି, ଦିନ ଭରର ରୁଟିନ୍ ଆପଣମାନକୁ ସେୟାର କର୍ମି। ବିଲକୁଲ ସ୍କିପ୍ ନାଇଁ କରବେ। ଭଲ୍ ଲାଗବା ଭିଡିଓ ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଏଇଟା ଗୁଟେ ମାନେ ଚପଲ ଷ୍ଟାଣ୍ଡ ଆନିଛନ୍ ଦେଖୁନ୍, ଆଉ ଏଇଟା ନୂଆଟା ଷ୍ଟିଲର, ଆଉ 1000 ଟଙ୍କା ପଡ଼ଲା ଏଇଟା। ପୁରା ପାଞ୍ଚଟା ଥାକ୍ ଅଛି। ତ ତୁଷାର ଆଉ ଲାଡୁର ମୋର୍ ଚପଲ ନାଇଁ ଧରଉଥିଲା, ହେଥିର୍ ଲାଗି ଏଇଟା ଆନିଛନ୍। ଆଉ ଏଇଥି ତ ଆମର୍ ଦୁହି କଟା ରଖସୁଁ, ତ ଅଧା ମୋର୍ ଘର ଆଡ଼େ ରଖିଛେଁ, ମଶା ମଶି କାଟିଦେବା କହିକରି। ଆଉ ଇନୁ ୱାସିଂ ମେସିନରେ କପଡ଼ା ମାନକେ ଦେଇ ଦେଇଥିଲି, ଏତ୍କି ଖରାରେ କିଏ ପାରିବ? ଆଉ କପଡ଼ା ମାନେ ରଙ୍ଗ ଛାଡ଼ି କରି ଇଏ ହେଇଯାଏସି, ତ ମେସିନ୍ ଥି ଟିକେ ଦେଇଦେଲେ ମାନେ ହେନ୍ତେ ହି ଅଧା ଘଣ୍ଟେରେ ବି ଶୁଖି ଯାଏସି, ତ ହେଥିର୍ ଲାଗି ଦେଇ ଦେଇଥିଲି। ତ ଇନୁ ଦେଖୁନ୍, ଆଉ ରାତିର୍ ଭିଡିଓ ଏଇଟା, ଆଉ ସକାଲେ ବିଲକୁଲ ଭିଡିଓ ବନେଇ ନାଇଁ ପାରିନ ଫ୍ରେଣ୍ଡସ୍, ସରି। ତ ଏଇଟା ଦେଖୁନ୍, ତୁଷାରର ଭୁରକୁଟି, ସେ ନିଜେ ଭିଡିଓ ବନଉଛେ। ଆଉ ଇନୁ ଫ୍ରେଣ୍ଡସ୍, ଆମେ ରେଡି ହେଇଗଲୁନ, ଲାଡୁ, ମୁଇଁ ଆଉ ତୁଷାର କରି। ଏଛେନକା ଆମେ ଦୁକାନକେ ବାହାରମୁ, ଆଉ ମାନେ ଦୁକାନୁ ଫେର୍ ଟିକେ ମୁଇଁ ଫ୍ୟାନ୍ସି ଦୁକାନକେ ଯିମି, ତ ମୋର୍ ଇମ୍ପୋର୍ଟାଣ୍ଟ ଜିନିଷ୍ ଗୁଟେ ଆନବାର୍ ଅଛେ, ଆଉ ମାନେ କାଣା କାଣା ଆଉ ବି ଘିନି କରି ଆନମି। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ମୁଇଁ କାଣା କାଣା ଘିନି କରି ଆନମିଟା ଆପଣମାନଙ୍କୁ ମୁଇଁ ଦେଖାମି। ତ ଇନୁ ଦେଖୁନ୍, ଅଟା ଟିକେ ଚିଟକି ଦେଲିନ, ଆଉ ଏଇଟା ଖୁରି ଗିନା ମାନକେ ଆଜ୍ ମାଜି ଦେଇଛେଁ ରେ ବୁଆ। ଏଇଟା 6:30 ବଜୁଛେ, ହେଲେ କି ଅଥା ଲାଗ୍ସି ନି କହୁନ କେତନି କେତେ। ତ ଏଇଟା ସବ୍ ତରକାରୀ ବନାମି ମିଲ୍ ମେକର୍ର। ତ ଏଇଟା ଦେଖୁନ୍, ମାନେ ଫର୍ଚୁନ୍ର ମିଲ୍ ମେକର୍, ଆଉ ଏଇଥି ଥର୍ମୋସ୍ ଥି, ଥର୍ମୋସ୍ କହେସି, ଇଲେକ୍ଟ୍ରିକ୍ ମଗ୍ରେ ମୋର୍ ପାଏନ୍ ପୁରା ଫୁଟେଇ ଦେଇଛେଁ। ଆଉ ଏଇଥି ଦେଇ ଦେଇଥିସି ଯେ ମୋର୍ ଆଏବାର୍ ତକ୍ ବୁତରୁ ଥିବା ଏଇଟା, ତାପରେ ଆଏଲେ କି ରାନ୍ଧମି ଫଟାଫଟ। ତ ଆପଣମାନେ ଭିଡିଓରେ କଣ୍ଟିନ୍ୟୁ ଥିବେ, ଗୁଟେ ଲାଇକ୍ କରିଦେବେ, କେନ୍ତା ରାନ୍ଧମିଟା ଦେଖିବେ ଆପଣମାନେ। ତ ଆମେ ଆଉଛୁଁ। ହାଏ, ବାଏ କହ। ଆମେ ଯାଉଛୁଁ କହ। ଦୁକାନ ଯାଉଛୁଁ। ଆସ ଯିମା କହ। ଆସ ଯିମା, ଆସ। ଆସ। ଆଉ ଭୂତ ଦେଖମା ବାଟେ। ହଁ, ଭୂତ ଦେଖମା। ନାଇଁ ଦେଖମା ଟିକେ, ହେଁ? ଆଉ ଗଣପତି ବାପ୍ପା ମୋରିଆ ଦେଖମା। ଭଗବାନ। ଭଗବାନ ଦେଖମା, ତୁ କେନ୍ତା କରବୁ? ଭଗବାନକେ କେନ୍ତା କରବୁ? ଜୟ ଭଗବାନ କେନ୍ତା କରସୁ ବତା ତ? ହଁ, ଜୟ ଭଗବାନ କହ। ହଁ, ଜୟ ଭଗବାନ କହ। ଜୟ ଭଗବାନ, ବାଏ ଭଗବାନ। ତ ଗାଇସ୍ ମାନକୁ ବାଏ କହିଦେ, ଦେଖୁଛନ୍ ତତେ। ବାଏ ଗାଇସ୍, ଆମେ ଆଉଛୁଁ। ଆବା ଗୁଟେ ଦେଇଦେ। ଏ ବାବୁ। ତୁଷାର ଏଟା 3 ବଜେନୁ ଟିଉସନ୍ ଯାଉଛେ, ଆଉ ମାନେ ଆଉଛେ 4:30 ବଜେ ନିକେ, ଆଉ ଆଇକରି ସିଧା ସାଇକେଲ ଚଲଉଛେ ନା, ଶୁଇବାର୍ ବି ନାଇଁ କି କିଛି ନାଇଁ। ତାର୍ ପରେ ଏଇଟା ଆଏଲା ତ ଆମେ ରେଡି ରେଡା ହେଇକରି ଏଇଟା ତିନି ଜନେ ତୁଷାର, ଲାଡୁ ଆଉ ମୁଇଁ କରି ଏଇଟା ବାହାରି ଗଲୁଁ। ତ ମାନେ ଦେଖୁନ୍, ଏଇଟା ଚନ୍ଦନନଗରର ଗଣେଶ କେନୁ ହେ ହୁଲାନ୍ ତେଲ୍, ତ ସେନୁ ଆଇକରି ଟିକେ ଲାଡୁକେ ଏଇଟା ଫେର୍ ଗଣେଶ ଦେଖେଇ ଦଉଥିଲି, ମାନେ ଭୂତକେ ଦେଖେଇ ଦଉଥିଲି। ତ ଇନୁ ଏଛେନ୍ ଏଇଟା ଆଉ 2 ଦିନକେ କେତେ ରଖବେ, ତ ରଖବାର୍ ତକ୍ ନୁ ଇ ବାଟେ ଟିକେ ଆନିକରି ଆମର୍ ଦୁକାନ ବାଟେ ପଡ଼ସି ତ, ବେଲେ ଦେଖେଇ ଦଉଥିମି। ତ ହେ ବାଟେ ଯିମୁ କହୁଥିଲୁ, ତ ମାନେ ପ୍ରୋସେସନ୍ ନେଉଥିଲେ, ତାର୍ ପରେ ହେଟା ଫେର୍ କିନ୍ଦ୍ରି କରି ପଲେଇ ଆଇଲୁ। ଇଟା ରିଙ୍ଗ ରୋଡ ହେଇକରି ଇଟା ଯାଉଛୁଁ, ଆମର୍ ଦୁକାନକେ ଇଟା ଯିମୁ। ତ ଦେଖୁନ୍, ଇଟା ଆମେ ପହଞ୍ଚି ଗଲୁନ ଆମର୍ ଦୁକାନ ଗଲିକେ। ତାର୍ ପରେ ଦୁକାନୁ ହେଟା ମୁଇଁ ଆଉ ବେଶୀ ବେଲ୍ ନାଇଁ ଅଟକିଲିନ, ଆଉ ତାର୍ ପରେ ଲାଡୁ ଆଉ ତୁଷାରକେ ଇଟା ଛାଡ଼ି ଦେଇଥିଲି ଆଉ ଫ୍ୟାନ୍ସି ଷ୍ଟୋରକେ ବାହାରି ଗଲି। ତ ଦେଖୁନ୍, କେତେ ବଡ଼ଟେ ଫ୍ୟାନ୍ସି ଷ୍ଟୋର ଅଛି, ଆଉ ଇଟା ମାନେ ହଟଲି ଛକ୍ ପାଖେ ଅଛି, ବଡ଼ ବଜାର, ସମ୍ବଲପୁର ବଡ଼ ବଜାରର ହଟଲି ଛକ୍ ପାଖର ଫ୍ୟାନ୍ସି ଷ୍ଟୋର ଏ। ତ ଇନୁ ସବୁବେଲେ ମୁଇଁ ନେସି ତାକର୍ନୁ। ତ କାଣା କାଣା ଆନିଛେଁ ମୁଇଁ ଆପଣମାନଙ୍କୁ, ତ ଇଟା ରନ୍ଧାବଢ଼ା ସବୁ ଟିକେ କରି ସାରସି, ତାର୍ ପରେ ବତାମି। ତ ଆସବାର୍ ତକ୍ ନୁ ଆମକୁ 9 ବଜିଗଲା, ଘରକେ ଆବାର୍ ତକ୍। ତ ମୁଇଁ ଅଟା ଉଟିକେ ତ ଚିଟକି କରି ମାନେ ଯାଇଥିଲି। ଆଉ ଏଟା ମିଲ୍ ମେକର୍ ଏଟା ରାନ୍ଧମି ଆଉ ଆଲୁ କରି। ତ ମାନେ 9 ବଜି ଗଲାନ, ତ ଏତ୍କି ସବୁ କରୁନ୍ କରୁନ୍ 10 ବଜି ଯିବା, ଫେର୍ 10 ବଜେ ପହେଲା ଆଏବି ମାନେ। ଆଉ ତ ଏଇଟା ଦେଖୁନ୍, ମାନେ ଯୁଡ଼େ ଆଲୁକେ ଏଟା କାଟିଦେଲି ଆଉ ଭାବଲି ଆଲୁକେ ସିଝାଇ ଦେମି କେଁ, ତ ସିଝାଲେ ଫେର୍ ତାର୍ ଗ୍ୟାସ୍ ପଲାବା, ତ କେତେ ଟାଇମ୍ ଲାଗ୍ବା, ହେଥିର୍ଲାଗି ଥାଉ କହେଲି। ଏଟା କାଟିଦେଲି ଆଲୁକେ, ଯୁଡ଼େ ଆଲୁ, ଆଉ ଏଟା ନୁନ୍ ହଲ୍ଦି ଟିକେ ଦେଇକରି କଢ଼େଇଥି ଏଟା ଦେଇ ଦେଇଛେଁ, ଟିକେ ଢାପି ଦେଇଛେଁ ଆଲୁଟା ଟିକେ ଯେନ୍ତା ଭାପେ ବାଗିର୍ ସିଝବା କହିକରି। ଏନୁ ଦେଖୁନ୍, ମିଲ୍ ମେକର୍ କେ ବୁତରେଇଥିଲି ଇଟା, ଇଟା ବଡ଼୍ ବଡ଼୍ ମିଲ୍ ମେକର୍ ଏ, ଆଉ ଘାଏ ଛାନି ଦେଲି ନ, ତ ଫେଫଲ୍ ଫେଫଲ୍ ବାଗିର୍ ବାହାରୁଥିଲା, ତ ଆଉ ଘାଏଟା ପାଏନ୍ ଥି ଦେଇଦେଲି, ଆଉ ତାର୍ ପରେ ଫେର୍ ଘାଏ ପୁରା ଚିପି ଚିପି କରି ପୁରା ପାଏନ୍ କେ ସବୁ ନିଥରେଇ ଦେଲି। ଏଇଟା ଛାନି କରି ପ୍ଲେଟ୍ ଥି ନେଇଗଲି ନ। ଦେଖୁନ୍ ତ, ଆଜକା ଆଉ ମସଲା ନି ବାଟେନ। ତ ଇନୁ ଲାଡୁ ମୋର୍ ଦେଖୁନ୍ କେନ୍ତା ଘିଚି କରି ନେଇଯାଉଛେ, ତ ତାକେ ଦେଲି ଗୁଟେ ମାନେ, ତ ହେଟା ଚିକେନ୍ ଏ କହୁଥିଲା। ଆଉ ଏଥର ହେଲାନ ଏନ୍ତା ଦିନାଦୁ ଚିକେନ୍ ଚିକେନ୍ କରୁଛେ, ତ ଖାଇଛେ ଚିକେନ୍ କେ, ତ ମାନେ ସୋର୍ କରୁଛେ ସେଟା ଘାଏ ଘାଏ ଆଉ ମାଙ୍ଗୁଥିସି। ତ ବାର୍ଡ ଫ୍ଲୁ ବେମାର୍ ହେଇଛେ, ତ ଚିକେନ୍ କାଣା ଖାଏମୁ ବା, ମରିଯିବାର୍ ବେଲ୍ ନି, ତାର୍ ପରେ ହେଥିର୍ ଲାଗି ନା ଖାଏବାର୍ ନ। ଆଉ ଇଟା ମିଲ୍ ମେକର୍ କେ ତାକେ ଚିକେନ୍ କହିକରି କହେଲି ବେଲେ ହଁ କହେଲା, ଆଉ ଚିକେନ୍ ଚିକେନ୍ କରି ମାଙ୍ଗୁଥାଏ ନ। ତାର୍ ପରେ ହେଟା ଦେଲି, ତ ହେନ୍ତେ ଦୁଇ ତିନିଟା ଖାଏଲା। ତ ତାର୍ ପରେ ଭାଜଲା ଥିରଟା ଉଲଚି ଦେମି, ତ ଇ ଥିରଟା ବି ଖାଏବା। ଆଉ ଏଇ କରି ଇନ ଘାଣ୍ଟି ସାନି ହେଉଥାଏ ନ, ଆଉ ଉପରେ ବସ ବସ କରୁଥାଏ, ତ ଉପରେ ତ ଜାଗା ନାଇଁ ନ, କେନୁ ବସାମି? ସବୁ ସାମାନ ପତର୍ ମାନକେ ଅଲଗାଇନୁ ହେ। ଆଉ ଇ କୁକର୍ ଫୁକର୍ ଇଟା ଯେନ୍ ଅଛେ ସବୁକେ ଅଲଗାମି। ତ ଇନୁ ଦେଖୁନ୍, ଇଟା ଦୁଇଟା ପିଆଜ୍ କେ କାଟି କରି ଚପର୍ ଥି ଇଟା ଚପ୍ କରିଦଉଛେଁ। ତାର୍ ପରେ ଇଟା ମୋର୍ ମିଲ୍ ମେକର୍ ଆଲୁଟା ଦେଖୁନ୍, ମୋର୍ ଏତ୍କି ସହଜ୍ ବଜ୍ କରୁନ୍ କରୁନ୍ ଇଟା ଭାଜି ହେଇଗଲାନ। ତ ଉପର୍ ବେଲେ ନା, ମାନେ ଲାଇନ୍ ପୁରା ଭୋଲ୍ଟେଜ୍ କେତେ ଆଏସି, ଆଉ ଘାଏକେ ପୁରା ହେଇଯାଏସି। ଆଉ ସକାଲେ ଟିକେ କମ୍ ଆଏସି, କାଏଁଜର୍ କି ସବ୍ ପାଏନ୍ ମଟର୍ ମାନେ ଚଲାସନ୍ ସକାଲୁ ଇଟା 9 ବଜେ ତକ୍। ତାର୍ ପରେ କୁଲର୍ ଫୁଲର୍ ଆଉ କାଁ କାଁଟା ମାନେ ସକାଲ୍ ବେଲେ ସଭେ ହିଟର୍ ଥି ରାନ୍ଧସନ୍ ବିନା, ହେଥିର୍ ଲାଗି ଇଟା କମ୍ ଭୋଲ୍ଟେଜ୍ ଆଏସି। ତ ଇନୁ ଦେଖୁନ୍, ସୁରଷୋ ତେଲ୍ ଥି ରାନ୍ଧସି ମୁଇଁ ସବୁ ତରକାରୀ ମାନକେ ଏନ୍ତା, ଆଉ ରିଫାଇନ୍ ତେଲ୍ ଥି ନାସ୍ତା ନାସ୍ତି ବନାସି। ତ କେତେ ପ୍ୟାକେଟ୍ ତ ସୁରଷୋ ତେଲ୍ ମୂଷା କାଟି ଦେଇଥିଲା ଦୁକାନେ, ସବୁକେ ଇଟା ଆନିଛେଁ। ତ ଅଛେ ନ, ପୁରା ପାଞ୍ଚ ଛଅ ପ୍ୟାକେଟ୍ ଆହୁରି ଅଛେ ନ, ରଖିଦେଇଛେଁ। ତ ଇନୁ ଦେଖୁନ୍, ଇଟା ଭାଜି ହେଇଗଲାନ। ଆଉ ହଁ, ଆଜକା ମସଲା ନି ବାଟେନ, ଦୁକାନୁ ଅଦା ଲେସୁନ୍ ପେଷ୍ଟ ଗୁଟେ ପୁରା 5 ଟଙ୍କିଆ ପ୍ୟାକେଟ୍ ଗୁଟେ, ଏଟା ଟିକେ ଫାଟି ଯାଇଥିଲା। ତ ହେ ଫାଟଲାଟା ଆଉ କିଏ ନେବା କହୁନ୍? ତ ହେଥିଲାଗି ହେଟା ଆନି ପକେଇଛେଁ ଆଉ ଏଥି ଦେଇଦେମି। ଆଉ ମାନେ ପାଉଡର ମସଲା ମାନେ ଟିକେ ଟିକେ ଦେଇଦେମି। ତ କାଁ ହେଲା ଯେ ନୁକସାନ୍ କରମି, କିଏ ତ ନିଅନ୍ ନାଇଁ କହେଲି। ଆଉ କେନ୍ତା ଫାଡୁଥିଲେ ତୁଷାର ଡେଡି, ଫାଟିଗଲା। ତ ଏଟା ଆନି ପକେଇଛେଁ, ଏଥି ଦେଇଦେମି। ତ ଇନୁ ଦେଖୁନ୍, ଇଟା ତେଜ୍ ପତର୍ ଦେଇଦେଲି, ତେଲ୍ ଗରମ୍ ହେଲା କି ଆଉ ଇନୁ ପିଆଜଟା ଦେଇଦେଲି ନ ଦେଖୁନ୍। ଆଉ ଟିକେ ଏଛେନ୍ ଇଟା ଲାଗ୍ବା ପିଆଜଟା ଭାଜି ହେବାର୍ ଲାଗି। ଆଉ ଇଆଡ଼େ ତାବାକେ ବି ବସେଇ ଦେଇଛେଁ, ହାଇ ଫ୍ଲେମ୍ କରି କରି ଗରମ୍ ହେଉଥିବା କହିକରି। ପୁରା ମୁଟା ତାବା ଏ ତ ଘାଏ ଘାଏ ନାଇଁ ତପେ, ହେଥିର୍ଲାଗି ତପବା କହିକରି ଏଟା ଛାଡ଼ି ଦେଇଛେଁ ଦେଖୁନ୍। ତ ଏଟା ତପୁଥାଉ। ଆଉ ଇନୁ ଟମାଟର ଦୁଇ ତିନିଟା ଆନି ପକାଲି, ଆଉ ଟମାଟରକେ ବି ଚକୁଥି ଆଜ୍ ନା କାଟିନ, ଇଥି ଚପର୍ ଥି ପୁରା ଚପ୍ କରିଦଉଛେଁ। ତ ଦେଖୁନ୍, ଗିନା ଗୁଟେ ଏଟା ମାନେ ଧରି, ହଁ, ଗିନାଥି ଦେଇଥିଲି ତାକେ ଯେ, ଗିନାକେ ଆନିକରି ମତେ ଦେଲାନ ଫେର୍, ଆଉ ଦିଅ ଚିକେନ୍ କରି କରି। ତ ଇନୁ ତାର୍ ପରେ ତୁଷାର ବି ଖାଇ ଦେଖଲା, ସେ ତାକେ ବି ଭଲ୍ ଲାଗଲା ଯେ ସେ ବି ନେଇ ଯାଇଥିଲା। ତ ଏନ୍ତା କରସନ୍ ଆମର୍ ଛୁଆମାନେ, ଯେନ୍ଟା ଭଲ୍ ଲାଗଲେ ଏଟା ଖାଏସନ୍, ନାହେଲେ ନାଇଁ ହେ ବାଗିରେ। ତ ଇଆଡ଼େ ଦେଖୁନ୍, ଉପରେ ବସ ବସ କରୁଥାଏ ଯେ ହେଛନୁ ପୁରା ତାବାଟା ଥୁଇ ଦେଇଛେଁ, ପୁରା ଏକଦମ୍ ଗରମ୍ ଅଛି। ତାକେ ମନା କରିଥିଲି ବିଲକୁଲ୍ ନାଇଁ ଛିବୁ। ଆଉ ଏଟା ଦେଇ ଦେଇଥିଲି ମିଲ୍ ମେକର୍ କେ ଚିକେନ୍ ଖା କହିକରି। ଦେଖୁନ୍ ତ, ସେ ଖାଉଛେ ଏଟା। ତ ଇନୁ ଦେଖୁନ୍, ମସଲାକେ ଇଟା ଅଦା ରସୁନ୍ ପେଷ୍ଟ କେ ମୁଇଁ ଦେଇ ଦଉଛେଁ। ଆଉ ଏଥି ପାଏନ୍ ପନା ଟିକେ ଦେଇକରି ଧୁଇ ଧୁଆ କରି ପୁରା ଦେଇ ଦଉଛେଁ ସଫା କରି। ଆଉ ତାର୍ ପରେ ଇଟା ମିଟ୍ ମସଲା ଆନିଛେଁ, ଆଉ ହେଟା ବି ଦେମି। ତ ଇନୁ ବେଶୀ ବେଲ ନା ବସାଲିନ, ଲାଡୁକେ ଉତରେଇ ଦେଲିନ। ଡର୍ ଲାଗୁଥିଲା, କେତେବେଲେ ତାୱାକେ ଛିଁ ଛିଆ ଦେବା ବେଲେ ପୁରା ଆଙ୍ଗ୍ଠି ଜଲିଯିବା। ତ ସେଥିର୍ଲାଗି ତାର୍ ପରେ ଇନୁ ଦେଖୁନ୍, ମସଲାଟା ମୋର୍ ଏତ୍କି ବଦରେ ଇଟା କଷି ହେଲାନ। ତ ଆହୁରି ଇଥି ପାଉଡର ମସଲା ଏଛେନ୍ ନୁହେଁ ଦିଏଁ, ଆଉ ଅଦା ରସୁନ୍ ପେଷ୍ଟ, ଟମାଟର ଆଉ ଇଟା ପିଆଜ, ଗୁଣ୍ଡ ମସଲା ମାନେ ଦେମି। ତ ଇନୁ ରୁଟିକେ ଇଆଡ଼େ ମସଲା ବି କଷି ହଉଛେ, ଇଆଡ଼େ ରୁଟିକେ ବି ବନେଇ ଦଉଛେଁ। ତ କପଡ଼ା ଥି ମୁଇଁ ଫୁଲାସିଁ ରୁଟି। ଦେଖୁନ୍ କେନ୍ତା ସୁନ୍ଦର ଫୁଲୁଛେ ଯେ କେତେ ମସ୍ତ ଫୁଲୁଛେ। ଇ ତାୱାଟା ନା ମୁଟା ତାୱାଟା, ଘାଏ ଗରମ କରବ ନା ପୁରା କମ୍ ଆଞ୍ଚ କରିଦିଅ, ମସ୍ତ ପୁରା ରୁଟି ମାନେ ଫୁଲୁଥିସି ନ, ଆଉ ଭଲ୍ ଲାଗ୍ସି। ତ ଇଟା ଦେଖୁନ୍, ଫୁଲେଇ ଦଉଛେଁ ରୁଟି ମାନକେ। ତାର୍ ପରେ ଇନୁ ହେଇଗଲାନ ଇଟା ମୋର୍ ମିଲ୍ ମେକର୍ ଆଲୁର ମସଲାଟେ ବି ରେଡି। ଆଉ ଇନୁ ଦେଖୁନ୍, ଏଛେନ୍କା ଇଟା ମିଟ୍ ମସଲା ଟିକେ ଦେଇଦେଲି। ଆଉ ଯାହା ଇଟା କାଶ୍ମୀରୀ କଲର୍ ମିର୍ଚା ଟିକେ, ହଲ୍ଦି ଟିକେ, ଆଉ ଗୁଟେ ମିକ୍ସ ସବୁ ପ୍ରକାରର ମସଲା ରଖିଥିସି, ସେଟା ଗରମ ମସଲା ଟିକେ, ସବୁ ଇଟା ମାନେ ଦେଇଦୁଆ ଦେଲି ଆଉ ମିଲ୍ ମେକର୍କେ ବି ଦେଇଦେଲି। ଆଉ ଗରମ ପାଏନ୍ କରିଥିଲି, ହେଟା ବି ଦେଇଦେଲି। ତ ଆରାମସେ ସେଟା ଫୁଟୁଛେ। ତ ହେତ୍କି ବେଲ୍ ତକ୍ ତ ମୋର୍ ରୁଟି ବନା ସରିଯିବା। ତ ମୁଇଁ ଏନ୍ତା କରସି, ହେଥି ଦୁହି କାମ୍ ପଟିଯିବା, ହେନ୍ତା କରସି ନ। ନାହେଲେ ଗୁଟେ ଗୁଟେ କରୁଥିତି ବେଲେ ତ ଏଛେନ୍ କେତେ ବେଲ୍ ହେବା ଯେ କିଏ ଜାନିଛେ। ଫେର୍ ଛୁଆମାନଙ୍କୁ ଖୁଆବାର୍ ଅଛେ ମତେ। ଲାଡୁ ଆଉ ତୁଷାର୍କେ ଏଟା 10 ବଜେ ଭିତରେ ହିଁ ଖାନା ଦେଇଦେସି। ତ ଏଇଟା ବନଉଛେ ଇଆଡ଼େ। ଆଉ ତୁଷାର୍କେ ଏଟା ରୁଟି ପଚରଉଥିଲି ବନଲା ବେଲେ, ମାନେ ତରକାରୀ ବି ଆଉ ଟିକେ ଲାଗ୍ବା ବେଟା, ଆଉ ରୁଟି ଖାଇବୁ କି ଭାତ୍ ଖାଇବୁ କହୁଥିଲି, ତ ରୁଟି କହେଲା ସେ ଆଜକା। ଆଉ ତାର୍ ପରେ ଏଇଟା ଫୁଟୁଛେ, ତ ତାକେ ହେଲେ କି ସିଧା ଦେଇଦେମି, ସେ ଖାଏବା ନ ଛୁଆଟା। ଆଉ ଇନୁ ମୁଇଁ ବନେଇ ଦଉଛେଁ ଦେଖୁନ୍। ତ ଆଜକା ସକାଲେ ପୁରା ଦୁକାନ୍କେ ହେଟା ଗଲି, ଡାକଲେ ତ, ଆଉ ଖରା କରୁଥିଲା, କେତନି କେତେ ସବୁ କାମ୍ କମି ମାନେ ଥିଲା, ତ ହେଥିଲାଗି ର ବିଲକୁଲ ନାଇଁ ବନେଇ ପାରିଲି ନ ଭିଡିଓ ଫ୍ରେଣ୍ଡସ୍ ମାନେ। ଆଉ ଇଟା ଦେଖୁନ୍, ସନ୍ଧ୍ୟା ବେଲର୍ ଭିଡିଓ, ରାତିର ଇଟା 9:30 ବଜୁଛେ। ଆଉ ଇନୁ ଦେଖୁନ୍, ତରକାରୀ ମୋର୍ ହେଇଗଲାନ। ଆଉ ପୁରା କେନ୍ତା ଦିଖୁଛେ ଦେଖୁନ୍, କେତେ ସୁନ୍ଦର, ପୁରା ମସ୍ତ ଦିଖୁଛେ। ଆଉ ମିର୍ଚା ମିର୍ଚି ନାଇଁ ଦେଇନ, ଛୁଆମାନେ ଖାଏବେ କହି କରି। ମିର୍ଚା ଦେଇଦେଲେ ଖାଇ ନାଇଁ ପାରନ୍ ତ। ମନ୍ କରୁଛନ୍ ଆଜକା କେନ୍ତା ଭଲି, ବୁଝିଛନ୍ ଯେ, ନାଇଁହେଲେ ତ ଖାନ୍ ବି ନାଇଁ ସବୁଦିନ। ତ ଇନୁ ଦେଖୁନ୍, ରୁଟି ବି ମୋର୍ ପୁରା ହେଇଗଲାନ। ଇଟା ବନେଇଛେଁ ଏତ୍କିଟି, ଆଉ ଇଟା ଏଛେନ୍କା ଖାଏମୁ, ସକାଲେ ନାସ୍ତା ବି କରବେ ଇଟା। ତ ଇନୁ ଦେଖୁନ୍, ଲାଡୁ ମୋର୍ ଆନିଛେ ସବୁ ସାମାନ୍, ଫେନ୍ସି ସାମାନ୍। ମୁଇଁ କାଁ କାଁଟା ଆନିଛେଁ ଏଟା ଆପଣମାନଙ୍କୁ ବତାମି। ତ ସେ ଇଟା ସବୁ ଘାଏ ପିନ୍ଧି ପିନ୍ଧା ଦେଖୁଛେ, କେନ୍ କେନ୍ଟା ଫିଙ୍କି ଫିକା ବି ଦେଲାନ, ପକେଇ ପକା ଦେଲାନ। ତ ଏନ୍ତା କରୁଥିସି ନିନି ଆମର୍। ଆଉ ଇଟା ସବୁ ଖାଇ ପିଇ ସାରୁ, ତାର୍ ପରର୍ ଭିଡିଓ ଏ। ତ ଆପଣମାନଙ୍କୁ ମୁଇଁ ଏଛେନ୍କା ଡିଟେଲ୍ ବତାମି, କାଣା କାଣା ଆନିଛେଁ ଟା। ଫ୍ରେଣ୍ଡସ୍, ଆଜକା ମୁଇଁ ଫେନ୍ସି ଦୁକାନୁ କାଣା କାଣା ଆନଲି, ରେଟ୍ ବି ବତାମି ଆପଣମାନଙ୍କୁ ଆଉ ପୁରା ଡିଟେଲରେ ବତାମି। ତ ଇମ୍ପୋର୍ଟାଣ୍ଟ ଜିନିଷ୍ ଗୁଟେ ନେଇଯିମି କହିକରି ଆପଣମାନଙ୍କୁ କହୁଥିଲି, ତ ଇଟା ସେ ଇମ୍ପୋର୍ଟାଣ୍ଟ ଜିନିଷ୍ ଏ, ନେଚର୍ସର ଗୋଲ୍ଡ ବ୍ଲିଚ୍ ଦେଖୁନ୍। ଆଉ ଇଟା ହିଁ ନେବାର୍କେ ଯାଇଥିଲି, ପୁରା 3-4 ମାସ୍ ହେଲାନ ବ୍ଲିଚ୍ ନୁହେଁ କରେ, ତ ମୁଇଁ ପାର୍ଲର ନାଇଁ ଯାଏ, ଘରେ ହିଁ କରି ପକାସି। ଆଉ ଆନି କରି ହେଥିର୍ ଲାଗି ଇଟା ଦେଖୁନ୍ ଆନିଛେଁ। ତ ତାର୍ ରେଟ୍ଟା ଦେଖୁନ୍, ମାନେ ମୋବାଇଲଟା ଟିକେ ହଉଛେ, 80 ଟଙ୍କା ଇଟା ନେଇଛେ। ଆଉ ଇଟା ମୋର୍ ଚୁଡ଼ି ଅଛେ ଅରେଞ୍ଜ କଲର୍ ଆଉ, ଚୁଡ଼ି, ସରି, ଶାଢ଼ୀ ଅଛେ ଅରେଞ୍ଜ କଲର୍ ଆଉ ମାନେ ଇଟା ଡାର୍କ ବ୍ଲୁ କଲର୍ରେ। ତ ଇଟା ଏନ୍ତା ମ୍ୟାଚିଂ କରମି, ହେଥିର୍ ଲାଗି ଏଟା ଚୁଡ଼ି ଆନି ପକେଇଛେଁ। ତ ଇଟା ଆନିଛେଁ 12ଟାକେ 100 ଟଙ୍କା ନେଇଛେ ଇ ଚୁଡ଼ିକେ, ଦେଖୁନ୍, ବ୍ଲୁ କଲର୍ର। ଆଉ ପ୍ଲାଷ୍ଟିକ୍ର ଏନ୍ତା ଚୁଡ଼ି ତ ଆଜକାଲ୍ ଚଲୁଛେ ପୁରା। ଇଟା 100 ଟଙ୍କା ପଡୁଛେ ଆଉ ଛଅଟାକେ। ଆଉ ମସ୍ତ ପୁରା, ଏଥର ସଭେ ପିନ୍ଧୁଛନ୍, ପୁରା ସୁନା ବାଗେ ଦିଖୁଛେ। ସୁନାର ଚୁଡ଼ି କାହିଁ ପାଏବ ଏତ୍କି ଦାମର୍ଟା, ପ୍ଲାଷ୍ଟିକ୍ ପିନ୍ଧବାର୍ଟା ହିଁ ଭଲ୍ ଏ। ତ ଇନୁ ଦେଖୁନ୍, ଇଟା ଏନ୍ତା ଇ ଚୁଡ଼ି ପହଲାନୁ ମନୁ ଥିଲା। ତ ଇଟା କାଁ କହେସନ୍ ଯେ ଲିପଷ୍ଟିକ୍ ଦେଖୁନ୍, ଇଟା ଲାଡୁ ଲାଗି ଆନିଛେଁ, 30 ଟଙ୍କା ନେଇଛେ। ଇଟା ଯୁଡ଼େ ଆନିଛେଁ, ପିଙ୍କ୍ ମନୁ ନାଇଁ ଥାଇ। ଇଟା ଝୁଣ୍ଟିଆ ଆନିଛେଁ ଦେଖୁନ୍, ତ ରୂପାର ମନୁ ଅଛେ, ଲେକିନ୍ ରୂପାର ପିନ୍ଧବାର୍ ମତେ ଇଚ୍ଛା ନାଇଁ ଲାଗେ। ଏତାନୁ ଭଲ୍ ଏନ୍ତା ଘିନୁଆଟା ମାନେ କେତେ ସୁନ୍ଦର ଦିଖ୍ସି ଦେଖୁନ୍, 20 ଟଙ୍କା ମାତ୍ର, କେତେ ସୁନ୍ଦର ଦିଖୁଛେ। ଆଉ ହଜିଗଲେ ବି ନାଇଁ ବାଧେ। ଇଟା ଦେଖୁନ୍, ବ୍ରେସଲେଟ୍ ଆନିଛେଁ ଆମର୍ ଲାଡୁ ଲାଗି। ଆଉ ଏଟା ଲାଡୁ ପିନ୍ଧବା ବ୍ରେସଲେଟ୍କେ। ତାର୍ ପରେ ଦେଖୁନ୍, ଇଟା 10 ଟଙ୍କିଆ ପାନିଆ, ଇଟା 40 ଟଙ୍କିଆ ପାନିଆ, ସୁନା ଫିଲ୍ ମାରିଦେବା, ଯେନ୍ତା ସୁନ୍ଦର ଦିଖୁଛେ ଯେ, କଲର୍ ଦେଖି କରି ଆନି ପକାଲି, ସୁନ୍ଦର ଦିଖୁଛେ ଯେ। ଏନ୍ତା ରବଡ଼ ମାନେ ଆନିଛେଁ, ଇଟା 10 ଟଙ୍କା ଲେଖା ଯେତେ। ଏଟା ଲାଡୁ ଲଗାବା, ଏଥର ଚୁଟି କରୁଛେଁ ତ ହେଥିର୍ ଲାଗି। ଇନୁ ଦେଖୁନ୍, ଇଟା ମାନେ ଏନ୍ତାଟା ପାଞ୍ଚଟା ଥିଲା ଯେ ତିନିଟା କେନ୍ ଆଡ଼େ ଟୁକେଲ୍ ଆମର୍ ପକେଇ ଦେଲାନ ଲାଡୁ। ଆଉ ଇଟା ଦେଖୁନ୍, ମାନେ କାଁ କହେସନ୍ ଯେ ଏନ୍ତା ଇଟା ଏଡି ଷ୍ଟୋନ୍ ବାଲା ଇଟା କାନର୍ଟା ଇଟା ଆନିଛେଁ। ଆଉ ଇଟା ବି 100 ଟଙ୍କା ପଡ଼ିଯାଇଛେ। ଆଉ ଟପ୍ ବାଲା ମାନେ ରାତି ଡେଲି ଖୁଲବାର୍କେ ପଡ଼୍ସି, ଗଡୁଥିସି, ଶୁଇ ନାଇଁ ପାରେ ମୁଇଁ ହେଥିର୍ ଲାଗି। ତ ଇଟା 60 ଟଙ୍କା ପଡ଼ିଛେ ଦେଖୁନ୍ ଇ ଚୁଡ଼ିକେ। ହେଥି ମ୍ୟାଚିଂ କରମି କହିକରି ଆନିଥିଲି ଯେ ହେଥି ଆଉ ଦରକାର୍ ନାଇଁ ପଡ଼ଲାନ। ଆଉ ଇଟା ଦେଖୁନ୍, ପୁରା ଲେକ୍ରି ଝେକ୍ରି ବାକିର୍ ଦିଖୁଛେ। ଇଟା ଲୋରୋ ଝୁପୁ ଆଜକାଲର। ଇଟା ନିନି ଆମର୍ ଲଗାବା, ଚୁଟି କରୁଛେ ଯେ ହେଥିର୍ ଲାଗି ତାର୍ ଲାଗି ଯୁଡ଼େ ଆନି ଦେଇଛେଁ। ଆଉ ଇନୁ ଦେଖୁନ୍, ଇଟା ଲେକ୍ମିର ଫେସ୍ ପାଉଡର ଗୁଟେ ଆନିଛେଁ, 190 ଟଙ୍କା ପଡ଼ିଛେ। ତ ଏତ୍କି ସବୁ ସାମାନ ଆନବାର୍ ଥି ପୁରା 700 ଟଙ୍କା ଗଲା ପାଏନ୍ ଥି, ପୁରା ବାଧି ଗଲାନି କହୁନ୍ ନ। ଆଉ ସହଜେ ମୁଇଁ ଯାଏ ନାଇଁ ଘିନି, ଆଉ ଯଦି ଏନ୍ତା ଘିନି ଗଲେ 700, 1000, 1200 ବି ହେଇଯାଏସି। ହେଥିର୍ ଲାଗି ମୁଇଁ ଫେନ୍ସି ଦୁକାନ ଜଲ୍ଦି ନୁ ଯାଏନି। ଆଉ କ୍ରିମ୍ ପାଉଡର ମାନେ ଏନ୍ତା ତ ଆମର୍ ଦୁକାନେ ରଖିଥିସୁଁ, ତ ହେଟା ୟୁଜ୍ କରସି। ଆଉ ଏନ୍ତା କାଁ କାଟା ମାନେ ଯାଏସିଁ ଖାଲି ଘିନି, ତ ଜଲ୍ଦି ନୁ ନା ଯାଏ। ତ ଦେଖୁନ୍, ଏନ୍ତା ମ୍ୟାଚିଂ କରିକରି ପିନ୍ଧମି, ଭଲ୍ ଦିଖବା। ତ କାଲ୍ ଗୁଟେ ଜାଗାକେ ଯିମି ମୁଇଁ, ସେଥିଲାଗି ଇଟା ଆନିଛେଁ ଚୁଡ଼ିକେ। ତ ଭିଡିଓକେ ମାନେ କାଲିର ଭିଡିଓକେ ଆଜିର ବି ମାନେ ବିଲକୁଲ ସ୍କିପ୍ ନାଇଁ କରବେ, ପୁରା କଣ୍ଟିନ୍ୟୁ ଥିବେ। ତ ଆପଣମାନେ ବୁଝି ପାରବେ, ଜାନି ପାରବେ ମୁଇଁ କେନ୍କେ ଯିମି, କାଏଁଥି ଲାଗି ଯିମି ଡିଟେଲରେ ପୁରା। ତ ଆଜକା 11 ତାରିଖ, କାଲକା 12 ତାରିଖ, କାଲିର ଭିଡିଓରେ ଦେଖବେ ଆପଣମାନେ, କାଲକା ଯିମି 12 ତାରିଖରେ। ତ ଇଟାକେ ଏଛେନ୍କା ବ୍ଲିଚ୍ ଟିକେ ଲଗାମି। ତ ଚାଲୁନ୍ ଫେର୍ ଇଟା ବ୍ଲିଚ୍କେ ମୁଇଁ ଲଗାସି, ଆପଣମାନେ ଫେର୍ ଦେଖବେ। ତ ଇନୁ ଦେଖୁନ୍, ସେ ପାଉଡରକେ ଆଉ ସେ କ୍ରିମକେ ଦୁଇଟାକେ ବନା କରି ଫେଣ୍ଟି ଦେବେ, ଯେନ୍ତା ଇଟଲି ଫେଣ୍ଟସନ୍ ହେନ୍ତା ନାଇଁ କେଁ। ତ ଇନୁ ଦେଖୁନ୍, ତାପରେ ମୁହଁ ଜାକିର୍ ମୁଇଁ ଛାବି ଦେମି। ଆଉ ଇଟା ନା ନେଚର୍ସର ବ୍ଲିଚ୍, ଇଟା ପହେଲା ଥର ଲଗଉଛେଁ, ନାହେଲେ ଇତାର ପହେଲା ଫେମ୍ର ବ୍ଲିଚ୍ ଲଗଉଥିଲି ଯେ ହେଟା ତ ଜଲେଇ ମରୁଥିଲା ବୁଆ, ଇଟା ନାଇଁ ଜଲାବାର୍ ହେଲେ ବଢ଼ିଆ ପୁରା ଲାଗୁଛେ। ଆଉ ଏଥର ଇଟା ଲଗାମି ନ ସବୁବେଲେ। ସେ ଦୁକାନକେ ଯାଇଥିଲି ଯେନ୍ ଫେନ୍ସି ଦୁକାନକେ, ହେନୁ ଫେମ୍ର ବ୍ଲିଚ୍ ନାଇଁ ଥାଇ, ସରି ଯାଇଥିଲା। ତ ଯେନ୍ଟା ଅଛି ଦେ ହେଲେ କହେଲି, କଧରି ଦେଲି ଫେର୍ ଅଲଗା ଦୁକାନକେ ଯିବାର୍ ଲାଗି। ମୋର୍ ଡରୁଥିଲି ଫେର୍ ମୋର୍ ମୁହଁ କାନ୍ ପୁଡ଼ି ନାଇଁ ଯାଉନ, କେନ୍ତା ହେବା କହିକରି, ତ କିଛି ନାଇଁ ହେଲା, ଭଲ୍ ହେଲା। ଆଉ 15 ମିନିଟ୍ ବାକି ରଖଲି ଇଟା, ଆଉ ତାର୍ ପରେ ଦେଖୁନ୍ କେନ୍ତା ଛାବି ଦେଇଛେଁ, ସବୁକେ ପୁରା ଧୁଇଦେମି, ତ କେତେ ମସ୍ତ ପୁରା ଲାଗ୍ଲା। ତାର୍ ପରେ ଇଟା ଲେକ୍ମିର ମଶ୍ଚରାଇଜର ଟିକେ ଲଗେଇ ଦଉଛେଁ, ଆଉ ବନା କରି ଟିକେ ଇଟା ମସାଜ କରିଦେମି ମୁହଁକେ। ଆଉ ଇଟା ବୁଆ ଏତ୍କି ଭୁରକୁଟି କରୁନ୍ କରୁନ୍ ଦେଖୁନ୍ ରାତିର୍ ପୁରା 12 ବଜି ଗଲାନ, 12 କି 12:30 ବଜେ। ଇଟା କିଏ ଏନ୍ତା ହେଲେ ଲଗାସି? ତ ଇଟା ଦେଖୁନ୍ ଥିଲା ଆଜିର ମୋର୍ ଛୋଟିଆଟେ ଭିଡିଓ। ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟ କରି କରି ବତାବେ, ଆଉ ଭିଡିଓ ଭଲ୍ ଲାଗବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ଆଉ ଚ୍ୟାନେଲରେ ଯେନ୍ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ଗୁଡ୍ ନାଇଟ୍, ଟାଟା, ବାଏ ବାଏ, ଦେଖା ହେମା ଫିର୍ ନେକ୍ସଟ ଭିଡିଓରେ।